ଦେଖୁନ୍, ଇଟା ଆଜି ଆମର୍ ତରକାରୀ। ଘରେ କିଛି ପନିପରିବା ନାଇଁ ଥାଇ, ଆଉ କେନ୍ତା କି ରାନ୍ଧିଛେଁ ଦେଖୁନ୍। ଇଟା ପୁସ୍ତକ ଆଉ ସୁର୍ଷ କରି ବତରେଇ ଦେଇଛେଁ, ଦୁଇଟା 2 2 ଚାମଚ ଦେଇ ଦେଇଛେଁ। ଆଉ ଇଟା କୁନ୍ଦ୍ରୁ ଦୁଇ ଚାରିଟା କେତେଟା ଅଛେ, ଛଅ ସାତଟା ଅଛେ। ଆଉ ସାରୁ, ଆଳୁ, ପାତଲ୍ଘଣ୍ଟା ତ ଥିଲା, ହେଲେ ବେଶୀ ଦେଲେ ଭଲ୍ ନାଇଁ ଲାଗେ ବୋଲି ସେଟା ଗୁଟେ ଗୁଟେ ବାହାର୍ କରି ଆନିଛେଁ, ପିଆଜ ଗୁଟେ ବାହାର୍ କରି ଆନିଛେଁ। ଆଉ ଏଟା ଲେସୁନ୍, ସୁର୍ଷ ଆଉ ପୁସ୍ତକେ ବାଟିକି ଆଣି ଆସୁଛେଁ, ମିର୍ଚା ନାଇଁ ଦେଇ। ରାଧେ ରାଧେ, ଜୟ ଶ୍ରୀ କୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଆଜି ପନିପରିବା ଘରେ କିଛି ନାଇଁ ଥିଲା, ବାରିଆଡ଼ୁ ଆଣବାର୍ ଲାଗି ଖରା ହେଇଥିଲା ନ, ବେଲେ କେନ୍ତା କରି କରସିଁ ବଇଲେ ଆଉ କେନ୍ତା କରିଛେଁ ଦେଖୁନ୍। ହେଟା ପିଆଜ ଗୁଟେ କାଟି ଦେଇଥିଲି ବଡ଼ଟା, ପାତଲ୍ଘଣ୍ଟା ଯୁଡ଼େ, ସାରୁ, ଆଉ ଏଟା ଦେଖୁନ୍ ସାରୁ ଗୁଟେ, ମୁଣ୍ଡା ସାରୁ ଗୁଟେ, ଆଳୁ ଗୁଟେ ଆଉ କୁନ୍ଦ୍ରୁ 8-10ଟା ଥିଲା। ସବୁକେ କାଟି ଦେଇଛେଁ ଛୋଟ୍ ଛୋଟ୍ କରି। ଆଉ ସୁର୍ଷ ଆଉ ପୁସ୍ତକ ତ ଦେଖଲେ ବତରେଇଥିଲି ଆଉ ବାଟିଛେଁ, ଲେସୁନ୍ ଟିକେ ଦେଇକରି ବାଟିକିରି ଆଣି ଆସିଛେଁ। ଏଟା କଢ଼େଇଟା ବସେଇଦେଲି ଆଉ ଟିକେ ଖାଲି ଗରମ୍ କରିଦଉଛେଁ ଏଟା। ଏଟା ଭାଜବାର୍ କିଛି ନାଇଁନ। ଆଉ ସବୁକେ ଦେଇଦେମି, ହେଥିର୍ଲାଗି ବସେଇକି ଦେଇଦଉଛେଁ। ତଳୁ ସାନିକି ବସେଇଥିଲେ ବି ହେଇଥିତା, ହେଲେ ଜଲ୍ଦି ଗରମ୍ ହେବା ବୋଲିକିରି ମୁଇଁ ତାକେ ବସେଇଦେଲି। ହେଟା ଲୁଣ, ହଲ୍ଦି ଆଉ ଗରମ୍ ମସଲା ଦେଇଛେଁ। ଆଉ ଏଇଟା ପୁସ୍ତକ ଯେନ୍ ବାଟିଛେଁ ହେଟା। ଆଉ କିଛି ନାଇଁ ଦେଇ, ମିର୍ଚା ମୁର୍ଚି ନାଇଁ ଦେଇ। କଞ୍ଚା ମିର୍ଚା ଗୁଟେ ଦେଲେ ଭଲ୍ ଲାଗ୍ସି ଗୁଟେ ଯୁଡ଼େ। କଞ୍ଚା ମିର୍ଚା ମୋର୍ ପାଖରେ ବି ନାଇଁ ଥିଲା, ବାରିଆଡ଼େ ଯାଇକିରି ଆଣବାର୍ ଲାଗି ବି ଆଉ ଏତେ ଖରାରେ ଇଚ୍ଛା ନାଇଁ ଲାଗ୍ଲା। ବୋଇଲେ ଆମେ ତ ରାଗ ବେଶୀ ନାଇଁ ଖାଉଁ ବୋଇଲି, ଆଉ ହେତିକି କରିଦେଲି। ଆଉ ଏତେ ଟେଷ୍ଟ ଲାଗୁଥିଲା, ଥରେ କରିକି ଖାଇ ଦେଖିବେ କେତେ ଟେଷ୍ଟ ଲାଗୁଥିଲା। ଦେହର୍ ଲାଗି ବି ଦେଖୁନ୍, ଗରମ ମସଲାଟା ସିଝିକିରି ଖାଇବେ, କିଛି କ୍ଷତି ନାଇଁ। ଏଇଟା ଦେଖୁନ୍, କସ୍ତୁରୀ ମେଥି ଟିକେ ପକେଇଦେଲି। ଯେକୌଣସି ମସଲା ସିଝେଇ ଖାଇବେ, ଦେହ ଲାଗି କ୍ଷତି ନାଇଁ କରେ, କିନ୍ତୁ ଭାଜି ଖାଇଲେ କ୍ଷତି କରେ। ଆଉ ଏଇଟା ସିଝେଇ ଖାଇଲେ ବି କେତେ ମିଠା ଲାଗୁଛି, ଥରେ କରିକି ଖାଇ ଦେଖିବେ। ଏଇଟା ସୋରିଷ ତେଲ ଟିକେ ଦେଇ ଦଉଛେ। ଆଉ ହେଟା ଫୁଟିଗଲାନ, ଆଉ କିଛି ନାଇଁ କରେ, ଖାଲି ସିମ୍। ଦେଖୁନ୍, ପାଣି ବି ନାଇଁ ଦିଏ। ପାତଲ୍ଘଣ୍ଟାରୁ ଆଉ ସେଥି ଯେତ୍କି ପାଣି ବାହାରବା ବାହାରବା, ହେଟା ସିମ୍ କରିଦେଲି ଆଉ ବସେଇଦେଲି। ଦେଖୁନ୍, ଖାଲି ଗରମ ହେଇଗଲା କି ଟିକେ ଫୁଟ୍ ଫୁଟ୍ ବାହାରି ଆଇଲା କି ସାଙ୍ଗେ ସାଙ୍ଗେ ବନ୍ଦ କରିଦେଲି। ଏଇଟା ପୁରା 20 ମିନିଟ୍ ଲାଗଲା। ତାପରେ ମୁଇଁ ଇଛେନକା ଏଟାକୁ ମଝିରେ ଥରେ ଦେଖିଥିଲି ଲଟକି ଯିବା କାଏଁ ବୋଲିକିରି, କିନ୍ତୁ କିଛି ନାଇଁ ହେଇଥିଲା। ତାପରେ ଏଇଟା ପୁରା 20 ମିନିଟ୍ ଲାଗଲା। ତାପରେ ଏଇଟା ମୁଇଁ ଆସିକି ଦେଖିଲି ବେଳକୁ ପୁରା ହେଇଯାଇଥିଲା। ଦେଖୁନ୍, ଆଉ ଏତେ ଟେଷ୍ଟ ଲାଗୁଥିଲା, ଖାଇଲେ ଯାଇକିରି ଏନ୍ତା କରିକି ଖାଇ ଦେଖିବେ, ତାପରେ ଅନୁଭବ କରିବେ କେତେ ବଢ଼ିଆ ଟେଷ୍ଟ ଲାଗ୍ସି ଯେ। ଦେଖୁନ୍, ଏଇଟା ବନ୍ଦ କରିଦେଲି, ସବୁ ଘାଣ୍ଟି ଘୁଣ୍ଟା ଦେଲି। କେନ୍ତା ଲାଗୁଛି କମେଣ୍ଟ କରିବେ। ଠିକ୍ ଅଛି, ରଖୁଛେଁ, ବାଏ।